ହାଇ ଫ୍ରେଣ୍ଡସ୍, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲସେ ଥିବେ। ମୁଇଁ ତମକେ ଆଜି ନୂଆ ରନ୍ଧା ଗୁଟେ ଦେଖାମି, ସେଟାକେ ଚୁରିନ ବଲସନ୍। ଚାଲୁନ୍, ମୁଇଁ କେନ୍ତା ହିସାବେ ସେ ରନ୍ଧା ତିଆରି କରିଛେଁ ଯେ ଦେଖମା ଇ ଭିଡିଓ ନେ। ଯଦି ଭିଡିଓ ଭଲ୍ ଲାଗଲା ବୋଇଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରିଦେବେ। ଆଉ ଇ ଭିଡିଓ ନେ ଆର୍ କାଣା ଦେଲେ ଭଲ୍ ଲାଗବା, ସ୍ୱାଦ୍ ଲାଗବା ଯେ ସେଟା ମତେ କମେଣ୍ଟରେ ଜଣାବେ। ପିଆଜ, ଗାଜର, ସିମଲା ମିର୍ଚା ଛୋଟ ଛୋଟ କାଟି ଦେଇଛେଁ। ଆରୁ ଇନେ ପତ୍ରକୋବି ବି ଛୋଟ ଛୋଟ କାଟି ଦେଇଛେଁ। ଅରୁଆ ପାଉଡର 1 କପ୍, ଆଉ ଇନେ ଦେମା ମଇଦା 1 କପ୍। ଅଦା ଲେସୁନ୍‌ର ପେଷ୍ଟ ଦିଆହେଇଛେ। ମୋର୍ ପାଖେ ପାକେଟ୍‌ର ଥିଲା ତ ଦେଇ ଦେଇଛେଁ। ଆପଣମାନେ ସେନେ ଅଦା ଲେସୁନ୍‌ର ପେଷ୍ଟ ନିଜେ ତିଆରି କରି ବି ଦେଇପାରବେ। ଆଉ ଇନେ ସ୍ୱାଦ୍ ଅନୁସାରେ ନୁନ୍ ଦେମା। ନୁନ୍ ଦେଇକରି ତାହାକେ ଭଲ୍ ଭାବେ ମିଶେଇ ଦେମା, ଯେନ୍ତା ସେ କୋବି ସବୁ ଇଟା ପାଣି ସବୁ ଚୁଷିଦେବା। ଭଲ୍ ହିସାବେ ସେଟା ମିଶାମା। ଆର୍ ଯେନ୍ତା ଆମେ ହାତେ ଗୋଲ୍ ଗୋଲ୍ ହେବା ସେନ୍ତା ହିସାବେ କର୍ମା। ମିର୍ଚା ଗୁଣ୍ଡ ଭୁଲି ଯାଇଥିନି ତ ସେଥିର୍ଲାଗି ମିର୍ଚା ଗୁଣ୍ଡ ଦେଇଦେମା। ଆର୍ ତାହାକେ ଆଉ ଟିକେ ମିଶେଇ ଦେମା। ଭଲସେ ଟିକେ ତାହାକେ ମିଶାମିଶି କରି କରି ଟିକେ ରଖିଦେମା। କଡ଼େଇ ବସେଇଦେମା, କଡ଼େଇ ଗରମ୍ ହେଲେ ସେନେ ତେଲ୍ ଦେମା। ତେଲ୍ ଗରମ୍ ହଉଥିବା ସିଆଡ଼େ ଇଆଡ଼େ ଗୋଲ୍ ଗୋଲ୍ କରି ସବୁ ତିଆରି କରି ରଖିଦେମା। ଆଉ କଡ଼େଇ ତେଲ୍ ଗରମ୍ ହେଲେ କଡ଼େଇନେ ଗୁଟେ ଗୁଟେ କରି ପକାମା, ଯେନ୍ତା ଗୁଟେ ଜଣ ଆଉ ଗୁଟେ ଯେନ୍ତା ନାଇଁ ଲାଗ୍ବା, ହେନ୍ତା ହିସାବେ ପକାମା। ଭଲସେ ଛାନ୍ମା, କଞ୍ଚା ହେଲେ ତ ଭଲ୍ ନାଇଁ ଲାଗେ। ଦେଖ ଏଟା କେନ୍ତା ଛାନିଛେଁ, ଏନ୍ତା ଲାଲ୍ ହେଲେ ଏକା ଭଲ୍ ଲାଗ୍ସି। ଇନେ ଫୁଡ୍ କଲର୍ ନି ଦେବାର୍, ଫୁଡ୍ କଲର୍ ଦେଲେ ଲାଲ୍ ଦିସ୍ବା, ଦେଖବାର୍ ଲାଗି ବି ଭଲ୍ ଦିସ୍ସି। ଦେଖିପାରବେ ଏଟା ଛଣା ହେଇଛେ ପୁରା। ଏବେ ଏଟା ଆମେ କାଢ଼ିଦେମା। ଆଉ ଗୁଟେ ଆଡ଼େ କଡ଼େଇ ବସେଇଦେମା, କଡ଼େଇରେ ତେଲ୍ ଦେଇଦେମା। ତେଲ୍ ଗରମ୍ ହେଲେ ଅଦା ଲେସୁନ୍ ପେଷ୍ଟ ଦେମା। ମୋର୍ ପାଖେ ପାକେଟ୍‌ଟା ଥିଲା ତ ସେଥିର୍ଲାଗି ମୁଇଁ ଦେଇ ଦେଇଛେଁ। ଆପଣମାନେ ଯଦି ଚାହିଁବେ ନିଜେ ବି ଅଦା ଲେସୁନ୍ ପେଷ୍ଟ କରି ଦେଇପାରବେ। ତାପରେ ପିଆଜ ଦେମା। ପିଆଜ ଟିକେ ଭାଜି ଦେମା। ବେଶୀ ବି ନାଇଁ ଭାଜୁଁ, ଟିକେ କଞ୍ଚା ଥିବା। ବେଶୀ ଭାଜି ଦେଲେ ସିମଲା ମିର୍ଚା ମାନେ ଯଦି ଦେମା ବେଲେ ପିଆଜ ଇଆଡ଼େ ପୋଡ଼ି ଯାଇଥିବା। ସେଥିର୍ଲାଗି ଟିକେ ଭାଜି କରି ଏକା ସିମଲା ମିର୍ଚା ଗାଜର ଦେମା। ତାପରେ ଗାଜର ଦେଇଦେମା ଆଉ ସିମଲା ମିର୍ଚା ବି ଦେଇଦେମା। ସବୁ ଦେଇକରି ମିଶେଇଦେମା। ସିମଲା ମିର୍ଚା ଗାଜର ଦେଇକରି ଆଉ ଥରେ ତାକେ ଘାଟମା, ଭାଜଲା ଏନ୍ତା କରିଦେମା। ତାକେ ମଝିରେ ମଝିରେ ଟିକେ ଘାଟୁଥିମା, ନାଇଁ ହେଲେ ପୋଡ଼ିଯିବା। ଗ୍ୟାସ୍ ଟିକେ ସିମ୍ କରିଦେମା। ଆର୍ ସେନେ ଟମାଟୋ ସସ୍ ଦେଇଦେମା। ଯେନ୍ତା ଲାଗ୍ବା, ଯେନ୍ତା ସ୍ୱାଦ୍ କର୍ବା, ସେନ୍ତା ହିସାବେ ସେନେ ଦେମା ଟମାଟୋ ସସ୍। ତାପରେ ତାକେ ଟିକେ ଘାଟି ଦେମା ସସ୍ ଦେଇକରି। ତାପରେ ଆମେ ତେନେ ଚିଲି ସସ୍ ଦେମା। ଚିଲି ସସ୍ ଦେଇକରି ବି ତାକେ ଆମେ ଟିକେ ଘାଟି ଦେମା। ଯେତିକିରି ଲାଗ୍ବା ସେତି ଦେମା ଆରୁ। ସେନେ RR powder ନେ ଟିକେ ପାଣି ଦେଇକି ଗୁଲି ଦେଇଥିମା। ଆର୍ ସେ ସିମଲା ମିର୍ଚା ମାନେ ହେଇ ଆସ୍ଲା ଏନ୍ତା ହେଲେ ସେନେ ଢାଲି ଦେମା କଡ଼େଇନେ। ସେଟା ଟିକେ ଘାଟି ଦେଇକରି ଯେନ୍ ଆମେ କୁବିକେ ବନେଇଥିମା ସେ ମଞ୍ଚୁରିଆନ୍, ସେ ଯେନ୍ ଛାଣା ହେଇଥିବା ସେଟାକେ ପକେଇଦେମା ଆର୍ ମିକ୍ସ କରିଦେମା। ମୁଇଁ ଇନେ ସିମଲା ମିର୍ଚା, ଗାଜର, ପିଆଜ ଟିକେ କମ୍ ଦେଇଛେଁ। ଆର୍ ଆପଣମାନେ ଚାହିଁବେ ବେଲେ ଇନେ ଟିକେ ଆର୍ ଅଧିକା ଦେଇପାରବେ। ଇନେ ସୋୟା ସସ୍ ବି ପଡ଼୍ସି। ଆଉ ଛୁଆମାନେ ପସନ୍ଦ ନାଇଁ କରନ୍ ତ, ସେଥିର୍ଲାଗି ମୁଇଁ ଇନେ ସୋୟା ସସ୍ ନାଇଁ ଦେବାର୍। ଆପଣମାନେ ଚାହିଁଲେ ଇନେ ସୋୟା ସସ୍ ଦେଇପାରବେ। ଟିକେ ଟାଇମ୍ ଢାକିଦେମା, ଢାକି କରି ହେତ୍କି ଏଟା କାଢ଼ମା। ଫାଇନାଲି ଆମର୍ ମଞ୍ଚୁରିଆନ୍ ରେଡ଼ି ହେଇଗଲା। ଆପଣମାନକେ ଯଦି ଭଲ୍ ଲାଗଲା, ମୋର୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରିଦେବେ।